ନମସ୍କାର। ମୁଇଁ ଆପଣଙ୍କୁ ଆମର ବଲାଙ୍ଗୀର ଚ୍ୟାନେଲରେ ସ୍ୱାଗତ କରୁଛେଁ। ଆଜି ଗୁଟେ ଏନ୍ତା ଟପିକରେ କଥା ହେମା, ଯେନ୍ ଟପିକ କି ଦିନ ଦିନ ଭିତରେ ଦେଖବାକେ ମିଲିଛେ। ସେଟା ହଉଛେ ବିଜେପିକେ ଘାରିଛେ ନବୀନର ନିଶା। ନବୀନର ଡର କହିଲେ ବି କିଛି ଅତ୍ୟୁକ୍ତି ନୁହେଁ। ଆପଣମାନେ ସମସ୍ତେ ଦେଖିଥିବେ, ଦିନେ ଦୁଇ ଦିନ ତଲେ ବରଗଡ଼ରେ ବିଜେପିର ଗୁଟେ ମିଟିଂ ହେବାର ହଉଥିଲା, ଆଉ ସେଠାନେ ବରଗଡ଼ର ସାଂସଦ ପ୍ରଦୀପ ପୁରୋହିତ ଆଜ୍ଞା ଆଉ ଅତାବିରାର ବିଧାୟକ ଆଜ୍ଞା ନିହାର ବାବୁ ପୁରା ରାଗ ରିସ୍ମି ହେଇକି ଧପଡ଼େଇ ଚପଡ଼େଇ କରି ତାକର ମିଟିଂରେ ଅଫିସର ମାନକେ ହଲାଖେତ କରିଦେଇଛନ୍। କାରଣ ସେଟା କାଣା ଜାନିଛନ୍? ନବୀନ ପଟ୍ଟନାୟକର ଡରରେ। ନବୀନ ପଟ୍ଟନାୟକକେ ଡରେଇ କରି ହେନ୍ତା ହେଇଛନ୍। ତାଙ୍କର ମନ ଭିତରେ ବସିଯାଇଛେ ନବୀନ ପଟ୍ଟନାୟକର ଡର। ଲୋକ ନାଇଁ ଆସି ତାକର ମିଟିଂକେ। ଲୋକ କାଁ କରି ଆଇବେ ଆଜ୍ଞା? ଲୋକ କାଁ କରି ଆଇବେ ତାକର ମିଟିଂକେ? ଲୋକ ଭୋଟ ଦେଇଛନ୍, ଆପଣମାନେ ଭୁଆଁ ବୁଲେଇକରି ଭୋଟ ନେଇଛନ୍, ଠକି ଭଣିକରି ଭୋଟ ନେଇଛନ୍, କିନ୍ତୁ ଆଜି ବି ଓଡ଼ିଶାର 4.5 କୋଟି ଜନତା ନବୀନ ପଟ୍ଟନାୟକକେ ତାକର ଛାତି ଭିତରେ, ହୃଦୟ ଭିତରେ ଭରିକରି ଅଛନ୍। ଆପଣମାନେ ନାଇଁ ଭାବୁନ୍, ନବୀନ ପଟ୍ଟନାୟକ ବିଗତ ଦିନରେ ବି ଥିଲେ, ଆଜି ବି ଅଛନ୍, ଆଗକେ ବି ରହିବେ, ଲୋକଙ୍କର ହୃଦୟରେ ରହିବେ। 24 ବର୍ଷ ଶାସନ କରିଛନ୍, କିଛି ଭୁଲ ଶାସନ ନାଇଁ କରି। ଆଜି ଯାହା ବି ଓଡ଼ିଶା ପ୍ରଗତି ହେଇଛେ, ଯାହା ବି ଓଡ଼ିଶାର ବିକାଶ ହେଇଛେ, ସବୁ ନବୀନ ପଟ୍ଟନାୟକଙ୍କର ଅବଦାନ ରହିଛେ। ଗୁଟେ ସମୟ ଥିଲା ଆଜ୍ଞା, ଯେନ୍ ନବୀନ ପଟ୍ଟନାୟକ ଆପଣଙ୍କର କେନ୍ଦ୍ର ସରକାର, ଭାଜପା ସରକାରକେ ସବୁ କ୍ଷେତ୍ରରେ ନବୀନ ପଟ୍ଟନାୟକ ସମର୍ଥନ କରି ଆସୁଥିଲେ। ଆପଣଙ୍କର ସରକାର ନାଇଁ ଥାଇକରି ବି ସମର୍ଥନ କରି ଆସୁଥିଲେ। ତାର ପରିଣାମ ଭାବୁନ୍, ସେ ସବୁ ସମୟର ପରିଣାମ ଆଜି ଆପଣଙ୍କୁ ଭୁକ୍ତିବାକେ ପଡୁଛେ। କାରଣ ନବୀନ ପଟ୍ଟନାୟକ କାଣା କରିଛନ୍, କାଣା ଆଗକେ କରବାକେ ଚାହୁଁଛନ୍, ଆର୍ ଆଗକେ କାଣା କରବେ, ସବୁ ଇ 4.5 କୋଟି ଜନତା ଜାନିଛନ୍ ଆଜ୍ଞା। ଆପଣଙ୍କର ବରଗଡ଼ ମିଟିଂକେ କହୁନ୍ କି ଆର୍ ବି କେନର୍ ମିଟିଂକେ କହୁନ୍, ଲୋକ ନାଇଁ ଯିବାର କାରଣ ଗୁଟେ ନ ହଉଛେ, ଆପଣମାନଙ୍କୁ ତିରସ୍କାର କରୁଛନ୍ ଜନତା। ଆପଣମାନଙ୍କୁ ଭଲ୍ ନାଇଁ ପାଇବାର ଜନତା, ଭୁଲରେ ଭୋଟ ସିନା ଦେଇ ଦେଇଛନ୍, କିନ୍ତୁ ଆଜି ବି ନବୀନ ପଟ୍ଟନାୟକର ସାଙ୍ଗେ ଅଛନ୍। ନବୀନ ପଟ୍ଟନାୟକ ଯାହା କରିଛନ୍ ତାକର୍ ଲାଗି, ଛୁଆନୁ ବୁଢ଼ା ତକ୍, ଜନମରୁ ମରବାର୍ ତକ୍ ସବୁ ଯୋଜନା କରିଛନ୍। ଲୋକ୍ ପାସରି ନାଇଁ ପାରନ୍ ଆଜ୍ଞା। ଲୋକ ଯେନ୍ତା ନାଇଁ ପାସରି ପାରନ୍, ହେନ୍ତା ଆପଣମାନେ ବି ରାତି ଶୋଇଲା ବେଲେ ବି ସପନ୍ଥି ଦେଖୁଥିବେ ନବୀନ ପଟ୍ଟନାୟକକେ, ଦିନ ବେଲିଆ ବୁଲୁଥିଲା ବେଲେ ବି ଦେଖବେ ନବୀନ ପଟ୍ଟନାୟକକେ ସପନ୍ଥି। ଆର୍ ଆପଣ ହେଥିର୍ ଲାଗି ବଝା ଭଲିଆ ହେଇଯାଉଛନ୍। ନବୀନ ପଟ୍ଟନାୟକ, ନବୀନ ପଟ୍ଟନାୟକ ହେଇଛନ୍। ନବୀନ ପଟ୍ଟନାୟକ ସାଙ୍ଗେ ଆର୍ ଗୁଟେ ନାଁ ବି ଧରୁଛନ୍। ନବୀନ ପଟ୍ଟନାୟକ ଡରେ ସେ ଆର ନାଁକେ ଆପଣମାନେ ବେଶୀ ଫୋକସ୍ କରୁଛନ୍। ନବୀନ ପଟ୍ଟନାୟକ ସର୍ବାଗ୍ରେ ସବୁବେଲେ ଥିଲେ, ଆଜି ବି ଅଛନ୍ ଆର୍ ଆଗକେ ବି ରହେବେ। 4.5 କୋଟି ଜନତା, ଓଡ଼ିଶାର ଜନତା ନବୀନ ପଟ୍ଟନାୟକକେ ସବୁବେଲେ ଭଲ୍ ପାଇଯାଇଛନ୍ ଆର୍ ଆଗକେ ବି ଭଲ୍ ପାଇବେ।